Hello guys, welcome back to my new Sambalpuri vlog. ତ ଫାଇନାଲି ଆଜିକା କିନି ଆମର୍ ମହୁଲ୍ ବେଟୁଛୁ। ତ ସେନକେ ଆମେ ଯଉଛୁଁ, ଆକ୍ଚୁଆଲି ବେଟି ଯଉଛୁଁ ଆର୍ ଆନମୁ। ତ ଆମେ ଯଉଛୁଁ ଆମର୍ କୁନା ସାଙ୍ଗେ। ତ ଆଜିକା ଆମର୍ ଖେତ୍ରେ ହଲ୍ ବି ଫାନ୍ଦୁଛନ୍ ମୋର୍ ଦା ଘରେ। ତ ମୁଇଁ ଦେଖଉଛେଁ ସେନକେ ଯାଇକରି ତମକୁ, ଆଉ ମହୁଲ୍ ବି ବେଟୁଛନ୍। ତ ମୁଇଁ ସେନକେ ଯାଇକରି ତମକୁ ଦେଖଉଛେଁ କେନ୍ତା କେନ୍ତା କାଣା କରୁଛନ୍ ଆମର୍ ନନୀ ମାନେ, ଆଉ ମୋର୍ ଭଉଜ ଆଉ ମୋର୍ ନନା ଘର୍ ବି ଯାଇଛନ୍। ତ ଠିକ୍ ଅଛେ, ତ ଯଉଛୁଁ ଆମେ ଆର୍ ସେନକେ ଦେଖଉଛୁଁ ତମକୁ। ଇଟା ଦେଖ, ଇଟା କାଲିକା ଆକ୍ଚୁଆଲି ଇଟା ଜୁତିଥିଲେ, ତ ଇଟା କାଲି ସରି ସାରିଲା। ଆଜିକା ଗୁଟେ ନୂଆ ଆଁଟ୍ଟେ ଜୁତୁଛନ୍, ତ ଦେଖଉଛେଁ ମୁଇଁ ତମକୁ। ଆଉ ଡାଙ୍ଗ ମାଲର୍ ଖେତ୍ ବି ଇନ ଅଛେ କିନି, ଡାଙ୍ଗ ମାଲର୍ ବି ଏଇଛନ୍। ଆଉ ହେନ ହେଟା ଦେଖ, ମୁଇଁ ଯାଇକରି ପାଖେ ଦେଖଉଛେଁ ତମକୁ। ତ ଗାଇସ୍, ଦେଖି ପାରୁଥିବ ହେଟା, ଇଟା ଗୁଟେ ଡାଙ୍ଗ ମାଲର୍ ଲୋକଟେ, ଆଉ ଇଟା ଜୁତି କରି ବାସି ବୁସା ଆଜନି ଖାଉଛେ। ଆର୍ ଆମର୍ ହଲ୍ ଦେଖ, ଇଟା ଆମର୍ ହଲ୍, ଇଟା ଆଜନି ମୋର୍ ଦା ଘରେ ଜୁତୁଛନ୍। ଆଉ ଜୁତିଛନ୍ ବୋଲେ ଅଟକେଇଛନ୍ ଟିକେ, ଆଜନି ଜୁତବେ, ଦେଖଉଛେଁ ତମକୁ। ଆଉ ଇଟା କାଣା ଟିକେ, ହଁ, କାଣା ହେଇଥିଲା କାଏଁ ଯେ ଟିକେ ସଲ୍ କରିଦେଲି ଆକ୍ଚୁଆଲି। ଦନା ଦନି କାଁ ହେଲେ। ଆଉ ଦେଖ, ଇଟା ଚାଲଲେ ଆମର୍ ହଲ୍ ଆଜନି। ତ ଇଟା ନୂଆ ହଲ୍ ଆକ୍ଚୁଆଲି, ଇଥର ନୂଆ ହଲ୍ ଆନିଛୁ ଇଟା। ଆଉ ଇଟା ଫାନ୍ଦୁଛୁ। ଆଉ ଟିକେ ଜହନି ହତା ହେବାର୍ ତାର୍ ହଲ୍ ମାନେ ଆକ୍ଚୁଆଲି ଟିକେ ଇଆଡ଼େ ସିଆଡ଼େ ଘିସନ୍ ଗାଏ ଗାଏ। ଆଉ ଇନ ରହେବାର୍ ପଡ଼୍ସି। ତ ନୂଆ ହଲ୍ ଆଏ କିନି ଆକ୍ଚୁଆଲି। ତ ଠିକ୍ ଅଛେ, ଦେଖ। ଆଉ ମୁଇଁ ମହୁଲ୍ ବେଟାରଟା ଦେଖଉଛେଁ ତମକୁ ଆକ୍ଚୁଆଲି। ଆର୍ ହଲ୍ ବି ଭଲ୍ ଚାଲୁଛନ୍, ଦେଖି ପାରୁଥିବ ତମେ ଆକ୍ଚୁଆଲି। ତ ମୁଇଁ ଦେଖଉଛେଁ ତମକୁ ସେ ମହୁଲ୍ ଆଁଟ୍କେ, ଆମର୍ ମହୁଲ୍ ଗଛ୍କେ। ପହଞ୍ଚି ଆସ୍ଲୁନ ମହୁଲ୍ ଗଛ୍କେ। ଆଉ ମହୁଲ୍ ବି ଇଟା ପଡ଼ିଛେ ଦେଖ, ତ କମ୍ କମ୍ ପଡ଼ିଛେ ଆକ୍ଚୁଆଲି। ଆଉ ବାଦଲର୍ ଲାଗି ନି ପଡ଼ବାର୍ ଜହ। ଆଉ ଏ ଗଛ୍ ଯାହା ପଡ଼ିଛେ। ତ ଗାଇସ୍, ଦେଖି ପାରୁଥିବେ, ଏଇଟା ମୁଇଁ ପହଞ୍ଚି ଆସିଲିନ ଆମର୍ ମହୁଲ୍ ଗଛ୍କେ। ଆଉ ମହୁଲ୍ ତ ବେଟୁଛନ୍ ଦେଖୁଛ ଆକ୍ଚୁଆଲି। ଆଉ ଆମର୍ ନନୀ ମାନେ ଦେଖ, ଏଟା ବେଟୁଛନ୍ ମୋର୍ ନନା ଘରେ, ଆଉ ମୋର୍ ନନୀ ଛୁଆ ଗୁଟେ ଚାଲୁଛେ ଏବେ, ଆଉ ମୋର୍ ଭାଉଜ ଘରେ ବି ବେଟୁଛନ୍। ତ ଦେଖୁଥିବ, ମହୁଲ୍ ଆକ୍ଚୁଆଲି କମ୍ କମ୍ ପଡୁଛେ। ଆଉ ଏଇଟା ବେଟି ସାରିଲିନ ଡଲେ, ଡଲେ ବୋଇଲେ ଗୁଟେ ସେ ଆମର୍ ହଦାନୀ କହେସନ୍, କାଣା ଗୁଟେ କହେସନ୍ ହେଟା, ମୁଇଁ ଟିକେ ପାସରି ଦେଇଛେଁ ଆକ୍ଚୁଆଲି। ଆଉ ଇଟା ଦେଖ, ମହୁଲ୍ ମାନେ କାଏଁ କରି ବାଦଲ ଲାଗି ଆକ୍ଚୁଆଲି କମ୍ କମ୍ ପଡୁଛେ, ନାହେଲେ ବହୁତ୍ ପଡୁଥିଲା। ଆଜକା ଟିକେ କମି ଯାଇଛେ ନ, ନାହେଲେ ବସ୍ତେ ହଉଥିଲା ଆକ୍ଚୁଆଲି। ଆଉ ଆଜିକା ତ ଘମଲେ, ହଁ, ଘମଲେଟେ ହେବାର, ଘମଲେ ହେଇକରି ଅଧା ହେଇପାରେ। ଆଉ ଇଟା ଗୁଟେ ଗଛ୍ ନି ବେଟୁ ଆମେ, ଆଉ ଦୁଇ ତିନିଟା ଗଛ୍ ବେଟସୁଁ, ତ ଭିତରେ ବି ଅଛେ ସେ ଗଛ୍। ଆଉ ଆଜିକା ଆମେ ସେ ଗଛ୍କେ ଚତରେଇ ଦେମୁ, ତ ଦେଖବ। ଆମର୍ ନନୀ ବି ଦେଖ, ଏଇଟା ଫାର୍ଷ୍ଟ ଟାଇମ୍ ଚାଲୁଛେ ଆକ୍ଚୁଆଲି, ଦିନେ 2 ଦିନ ହଉଛେ ଚାଲୁଛେ ହେନ୍ତା ଟିକେ ଟିକେ। ଆଉ ଏବେ ଶିଖିଛେ ଚାଲବାର୍ ଆକ୍ଚୁଆଲି। ଆଉ ଦେଖ, ଚାଲୁଛେ କେନ୍ତା ଯେ। ଆଉ ଆମର୍ ନନୀକେ ବି ଆନିଥିନୁ ତ ମହୁଲ୍ ବେଟି। ତ ଖେଲସି ଖାଲି, ମହୁଲ୍ ମୁଲା ତ ନି ବେଟି, ନି ଜାନବାର୍ ତାଲେ ଆକ୍ଚୁଆଲି। ଚାଲି ନି ଜାନବାର୍ କାଣା ମହୁଲ୍ ବେଟବା ଆକ୍ଚୁଆଲି। ତ ଚାଲବାର୍ ଶିଖୁଛେ ଏବେ, ଦେଖ ନା କେନ୍ତା ଚାଲୁଛେ ଯେ। ଆଉ ପାଏ ପାଏ ଚାଲସି ଆଉ ବସି ଦେସି ନ। ତ ଦେଖୁଥିବ ତମେ କେନ୍ତା କେନ୍ତା କାମ୍ ମାନେ ଆମେ କରି ଅଉଛୁଁ ଯେ ଆକ୍ଚୁଆଲି। ତ ଠିକ୍ ଅଛେ, ଭିଡ଼ିଓରେ ଦେଖୁଥ ଆମେ ବହୁତ। କେନ୍ ଯିବୁ, କେନ୍ ଯିବୁ? ବସବୁ କେନ କେ? ଫୋନ୍ ଦେଖବୁ? ହେଁ? ଫୋନ୍ ଦେଖବୁ କେ? ହେଁ? ଫୋନ୍ ଦେଖବା। ହଁ, ଦେଖ, ଦେଖ, ନା ବସ୍। ହେନ୍ତା କର। ବହରା। ବହରା। ଚଲା, ଚଲା। କାଁ ହେଲା? ଥୁଇ ଦଉଛୁ? ହେଁ? କାଁ କରୁଛୁ ରେ ଏନାଦି? ହେଁ? ମହୁଲ୍ ବେଟୁଛୁ? ବେଟ୍। ମହୁଲ୍ ବେଟୁ ଖେଲୁଛୁ? ହେଁ? ଦେ ଗୁଟେ ଗୁଟେ। ଦେ, ଏନେ ମୋର୍ ହାତେ ଦେ। ଆରେ ବେଟ୍ ସବୁ। ପଡ଼ି ଯାଉଛି ଯେ। ବୁଆ। ନି ବେଟୁ? ହେଁ? ବେଟବୁ କି ନି ବେଟୁ? କଥା ହଉଛୁ କେ? ହେଁ? ହେଲୋ। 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 ଦେଖ ଇଆଡ଼େ। शूटिंग वाले। ଦେଖି ପାରୁଥିବ, ଏଇଟା ମହୁଲର ଲାଗି କେତେ ପର୍ପଜ ଏଇଟା। ସବୁଆଡ଼େ ପତର ପତର। ଦେଖିପାରୁଥିବ, ସବୁଆଡ଼େ ପତର ଏଇଟା। ମହାଜନ କାକା ଚତରଉଛନ୍। ମାଟି ସାମାନ ନୁହେଁ। ମାଟି। ଏଇଟା ପତର ମାନେ ଏଇଟା କେତେ ପଡ଼ିছে ଯେ ଦେଖ। ସାଇକେଲ କିଏ ଆଣିଛି? ପତର ମାନେ ଏଇଟା ସବୁ। ଛେନା ବର୍ଷନ୍ ମହୁଲି ଦେଖ, ଦେଖିଦିଅ ହେଲେ। କେଁ ବୋ? ତ ଆମର୍ କୁନା ହାତିନି କା ଦେଖ, ଲେଛାବା। ସିଆଡ଼ୁ ହେନ୍ତା ହେନ୍ତା ଲେଛାବ, ସିଆଡ଼ୁ ପବନ ମାରୁଛି କି ନି? ହେନ୍ତା ଲେଛା। ତ ଆସିନି ଏଇଟା ପୁଡ଼େଇ ଦମୁ। ଆଉ ସବୁ ଚନ୍ତରି ଚୁନ୍ତରା ସାରିଲୁନ ଆକ୍ଚୁଆଲି। ଆଉ ଦେଖୁଲ ତ କେନ୍ତା ଚନ୍ତରୁଥିନି। ଆଉ ଖୁଟି ମାନେ ବହୁତ ଅଛେ କି ନି ଆକ୍ଚୁଆଲି। କାଟଲି ଆଉ ଫେର୍ ଚନ୍ତରାନି, ଖୁଟି ମାନେ ଗୁଟେ ଗୁଟେ ରହିଯାଇଛେ, ପତର୍ ଦିନ ଢାପି ଯାଇଥିଲା ଯେନ୍ଟା। ଆଉ ଆସିନି ଜଲାବା ଆମର୍। ଜଲାବ? ଭିତରେ ମାରିଦେ ମାଚିସ୍। ଦମର ପୁଡ଼ିଯିବା। ଜଲଲା କେଁ? ଜଲଛେ? ହଁ, ଜଲଲା ତ। ଲିଭିଗଲା କେଁ? ରହ, ରହ, ପାଲ୍ ଦେ କଣ? ନ ମାରବୁ। କଞ୍ଚା ପାଲି ବୋଲେ। ମାର ଭଙ୍ଗ କରି, ଜଲଦି ଭଙ୍ଗ ପୁଡ଼ିଯିବା। ବେସ୍। ଦେ, ମତେ ଦେ। ଦେ। କଞ୍ଚାଟା କେନ, ହେଥିର୍ ଲାଗି ନି ଦେଲା। ନା ତ। ଜଲବା କେନ୍ତା ଲାଗୁଛେ? ଏଇ କେନ୍ତା? ଧର, ଧର। ଗାଇସ୍, ଇଟା ଦେଖୁଥିବ, ଜଲୁଛେ ଇଟା ଆଜନିକା। ଆଉ ସବୁ ଇଟା ଲେସେଇ ଦେମୁନ ଆଜନିକା, ଦେଖ ଯେ ପଡ଼ିଛେ ଇଟା। ଆଉ ମହୁଲ ବେଟି କରି ସବେ ପଳାଲେନ ଆକ୍ଚୁଆଲି। ଆଉ ଆଜନି ଆମେ ବି ଯିମୁନ ଆକ୍ଚୁଆଲି। ତ ଗାଇସ୍, ଇଟା ଦେଖି ପାରୁଥିବ ତମେ, ମହୁଲ ବେଟି ଆନିକରି ଇଟା ସୁଖଉଛନ୍। ସୁଖେଇ ସାରଲେନ, ଇଟା ସାଇକେଲ ଆନଲେ ମୋର୍ ଦାଦା ଘରେ ଆକ୍ଚୁଆଲି। ତ ଆମେ ତ ଆକ୍ଚୁଆଲି ଇଟା ପୋଡ଼ୁଥିନୁ କିନି। ତ ଇଟା ମୁଇଁ ଆସି ସାରଲିନ ଘରକେ, ଇଟା ଘରୁ ହେଇକରି ଇଟା ଟିକେ ଭିଡିଓ ଟେ ବନଉଛେଁ ଇଟା ଆକ୍ଚୁଆଲି। ଏଇଟା ସୁଖଉଛେଁ, ଜହ ମଲ୍ ନି ପଡ଼ି ଆଜିକା ଆକ୍ଚୁଆଲି। ବାଦଲ କରିଥିଲା, ପାଏନ୍ ଟିକେ ଟିକେ ଘୁରେଇଥିଲା କିନି। ତ ତମର ଆଡ଼େ ବାଦଲ କରିଥିଲା କିନି, କମେଣ୍ଟ ମାଧ୍ୟମରେ ନିଶ୍ଚୟ କହିବ ଆକ୍ଚୁଆଲି। ତ ମହୁଲ ଦେଖ ଆକ୍ଚୁଆଲି କମ୍ ନ। ଗାଇସ୍, ତ ମୁଇଁ ଦେଖାମି ତମକୁ ଆକ୍ଚୁଆଲି ମହୁଲ କେତେ ବେଟିଛୁଁ ଯେ। ଆଉ ଇଟା ତ ଜଲଉଛନ୍, ଦେଖୁଛ, କୁନାକେ ଆମର ଜଲଉଛେ, ସବୁଆଡ଼େ ଜଲେଇ ଦେବାନ ଇଟା। ଆଉ ପଲାମୁନ ଆଜନିକା। ଆଉ ଇତାର୍ ନେକ୍ସଟ ବୋଲେ ତାର୍ ପରେ ଦେଖେଇଦେମି ଇଟା। ତାର୍ ପରେ ବୋଲେ ନି ବୁଝଲ କେଁ? ଆକ୍ଚୁଆଲି ଆଜନି ମୋର୍ ଭିଡିଓ ଯେନ୍ଟା ନି ହଉଛେ କେଁ, ତାର୍ ଆଗରୁ ଦେଖାମି ଆକ୍ଚୁଆଲି। ଆଉ କେନ୍ତା କେନ୍ତା ମହୁଲ କେତେ ବେଟିଛନ୍ ଆରୁ ପଲାଲିନ ସେଟା। ତ ଠିକ୍ ଅଛେ, ଇନର୍ ବ୍ଲଗ୍ ଭିଡିଓ ଏଣ୍ଡ କର୍ମା ନ। ଆଉ ଠିକ୍ ଅଛେ, ନେକ୍ସଟ ବ୍ଲଗ୍ରେ ଫେର୍ ଭେଟ୍ ହେମା। ତ ଠିକ୍ ଅଛେ, ଇଟା ଆମେ ବି ଯିମୁ ନା ଆଜନିକା। ତ ଇନର୍ ବ୍ଲଗ୍ ଭିଡିଓ ରଖୁଛେଁ ନ ମୁଇଁ।